ଆଜି ଆମେ ଏଇ ଭିଡିଓରେ ଗୁଟେ ନୂଆ ବେପାରୀ ଆଜ୍ଞାକର କଲେକ୍ସନ ଦେଖମା। ଜୁହାର ଦାଦା, ସମସ୍ତଙ୍କୁ ଚିଣ୍ଟୁ ମେହେର ହ୍ୟାଣ୍ଡଲୁମ୍‌କେ ବହୁତ ବହୁତ ସ୍ୱାଗତ। ଆଉ କେନ୍ତା, ଭଲ୍ ଅଛ? ଚାଲିଛେ ଦା। ତମକୁ ତ ସମସ୍ତେ ପ୍ରାୟ କୁଷ୍ଟାପଡ଼ାରେ ଦେଖୁଥିବେ, ଆଏଲା ଗଲା ବେଲେ। ହଁ ଦା, ଇଆଡ଼େ ଆଏଲା ଗଲା ବେଲେ ସବ୍ ଦେଖୁଛନ୍। ବେଲେ ଏଇଟା ନୂଆ ଷ୍ଟାର୍ଟ କରିଛ? ନୂଆ ଷ୍ଟାର୍ଟ କରିଛ? ହଁ। ବେଲେ ବହୁତ ବହୁତ କଂଗ୍ରେଚୁଲେସନ, ହାତ ମିଲ। ହଁ ଦା। ଏକ ନମ୍ବର, ଦିଲ ଖୁଶ ଲାଗଲା। ତ ବାଟଘାଟ ଦେଖାବା ଲାଗି ମୋର୍ ସାଙ୍ଗେ ଚିଣ୍ଟୁ ଭାଇ ନିଜେ ଖୁଦ୍ ଆସିଛନ୍, ବାଟଘାଟ ବତାବେ। ଇଟା ସେ ଦୁର୍ଗା ମନ୍ଦିର ଦା। ଇଟା ଦୁର୍ଗା ମନ୍ଦିର ନି କେଁ? ହଁ। ଆଚ୍ଛା। ସମଲେଇ ମନ୍ଦିର 100 ମିଟର ଦୂରେ ଯେନ୍ କହେସନ୍। ସମଲେଇ ମନ୍ଦିର ନୁ ଇନକେ କେତେ ବାଟ ହେବା? 100 ମିଟର ଦା, ବେଶୀ 100 ମିଟର ହେବା ନାଇଁ? ଆଚ୍ଛା, ଆଉ ଇଟା ସେ ଗଲି ଯେନ୍ ମେଡିସିନ ଦୁକାନର ସାଇଡ୍ ଆଡ଼ର ଗଲି। ଦେଖୁନ୍, ଇ ମେଡିସିନ ଦୁକାନକେ ଭଲ୍ ଭାବେ ଦେଖୁନ୍। ଇନେ ସାଇଡ୍ ଗୁଟେ ଗଲିଟେ ଯାଇଛେ ନି କେଁ? ଚଲୋ, ଠିକ୍। ଇ ଭିତରେ ଘର ଅଛେ ନି କେଁ? ଇଟାକେ କେଁ ପଡ଼ା ବୋଲସନ୍ କି? ଇଟା କୁଷ୍ଟାପଡ଼ା। କୁଷ୍ଟାପଡ଼ା କହେସନ୍ ନାଇଁ? ଇଟା କୁଷ୍ଟାପଡ଼ା ହେଲା। ଠିକ୍ ହେ। ତ ଚଲୁନ୍, ଚିଣ୍ଟୁ ଭାଇ ସାଙ୍ଗେ ସାଙ୍ଗେ ଯିମା, ସେମାନେ ତାଙ୍କର୍ ଘର୍ ନିଜେ ଦେଖାବେ। ଆପଣମାନେ ଇନେ ଆସବେ ତ ବହୁତ ସାରା ବେପାରୀ ମାନକର୍ ବ୍ୟାନର ମାନେ ଆପଣମାନେ ଦେଖି ପାରବେ। ପୁରା ଚିଣ୍ଟୁ ଭାଇ ସାଙ୍ଗେ ସାଙ୍ଗେ ଯିମା, ପୁରା ଘର୍ ଦେଖାବେ। ଆପଣମାନେ ଦେଖି ପାରୁଛନ୍, ବହୁତ ସାରା ବେପାରୀ ଆଜ୍ଞାକର୍ ବ୍ୟାନର ମାନେ ଲାଗିଛେ। ତ ଇ ଛକ୍ ଦେଖୁଛନ୍, ଛକ୍‌ରୁ ଆପଣଙ୍କୁ ରାଇଟ୍ ସାଇଡ୍ ଯିବାର ନାଇନ, ସିଧା ଯିବାର ଅଛି। ତ କଥା ଲାଗୁ ଲାଗୁ ଆମେ ଚିଣ୍ଟୁ ଭାଇ ଘରକେ ଆମେ ପହଞ୍ଚି ଯାଇଛୁଁ। ଦେଖୁନ୍, ଇଟା ନା ଚିଣ୍ଟୁ ଭାଇ? ହଁ ଦା, ଇଟା। ଆଏ ଦେଖୁନ୍, ସେଟା ଚିଣ୍ଟୁ ଭାଇଙ୍କର ନାଁରେ ହିଁ ହ୍ୟାଣ୍ଡଲୁମ୍ ହେଇଛେ, ଆପଣମାନେ ବ୍ୟାନର ଦେଖି ପାରୁଛନ୍। ଆଏ ଦେଖୁନ୍, ତ କାଣା କଲେକ୍ସନ କାଣା ଇଥର ଆନିଛ ପହେଲାରୁ? ପହଲାରୁ ଦା, ପହଲା କୁର୍ତ୍ତି ଦେଖିଦେମା। କୁର୍ତ୍ତି? ହଁ। ଆଚ୍ଛା, କେତେରୁ କେତେ ଭିତରେ ସବୁ କଲେକ୍ସନ ରହେବା? 200 ନୁ ଷ୍ଟାର୍ଟ ଦା। 200 ନୁ ଷ୍ଟାର୍ଟ? ହଁ। ଆର୍ ଯଦି ଉଞ୍ଚାକେ ଯିମା ବେଲେ? ଉଞ୍ଚାକେ ଯିମା ବେଲେ 300, 400, ସବୁ ରେଞ୍ଜର ଅଛି। ସବୁ ରେଞ୍ଜର ଅଛି? ହଁ। ଚଲୋ ଫିର୍ ଠିକ୍ ହେ। ତ ମୂଲ୍ ଆଜି କେନୁ କରବେ ଆଜି? ମୂଲଟା କୁର୍ତ୍ତି ନୁ ଦେଖିଦେମା। ଚଲୋ, କୁର୍ତ୍ତି। ଆଚ୍ଛା, ଇଟା ସବୁ ହ୍ୟାଙ୍ଗିଂ କରି ରଖିଛ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। କୁର୍ତ୍ତି ତ 200 ମାନେ ଇଟା ଘେର ବାଲାଟା, ଇଟା 300। ଆଜ୍ଞା, ଘେର ବାଲା 300? ହଁ। क्या बात है! ଆଚ୍ଛା। ଇଆଡ଼େ ସାର୍ଟ ଯେଟା ହାଫ ସାର୍ଟ 200। क्या बात है, क्या बात है! କେତେ ବୋଇଲେ? 200। 200? ମାତ୍ର 200। ଇଟା ଖେଚଡ଼ ନାଇଁ କରବାର ତ? ନାଇଁ ଦା, ପୁରା ସତ୍ ହେ। ପୁରା ସତ୍ ହେ? ହଁ। 200? ଆଚ୍ଛା, ଇତାର ଉପରେ ଆଉ କାଣା ଆସିଯିବା? ଇତାର ଉଞ୍ଚା ଦାମରେ? ଇତା ଦାମରେ ତାରପରେ ଶାଢ଼ୀ ଦେଖିଦେମା। ଶାଢ଼ୀ, ଶାଢ଼ୀ। ଆଚ୍ଛା, ଆଚ୍ଛା। ଖାଲି ଏତ୍କିରି ଅଛେ? ନାଇଁ ଦା, ବହୁତ ଷ୍ଟକ୍ ଅଛେ। ଆଚ୍ଛା। ଜାଗା ନାଇନ ବୋଲି ନା ରଖବାର। ଓହୋ, ଜାଗା ନାଇନ। ହଁ। ଆରେ ବାହ! 200 ଟଙ୍କା ଦା। 200? ହଁ। ଆଚ୍ଛା, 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 ଦେଖୁନ୍ 200। ଆଚ୍ଛା, ଇଟା ସବୁ ତାର ସବୁ ଭେରାଇଟି ଆସବା ନା? ସବୁ ଭେରାଇଟି ଆସବା ଦା, ଆହୁରି ଅଛେ, ଏଛେନ୍ ଜାଗା ନାଇନ ବୋଲି ନା ରଖି। ଆଚ୍ଛା, ଇତାନୁ ଉଞ୍ଚା ଦାମରେ ଯଦି ଖୁଜମା ବେଲେ? ଇତାନୁ ଉଞ୍ଚା ଦାମରେ ବେଲେ ଦା 300 ଇଟା ପଡ଼ବା ଦେଖ। 300? ଇଟା ସମ୍ବଲପୁରୀ? ଦେଖୁନ୍, 300। ଆରେ ବାହ, ଦେଖୁନ୍, ଗଦା ଗଦା ଦେଖି ପାରୁଛନ୍, ବହୁତ ସାରା ରହୁଛେ। ଇତାନୁ ଉଞ୍ଚା ଦାମରେ ଯଦି ଆମେ ଖୁଜମା ବେଲେ? ଇତାନୁ ଉଞ୍ଚା ଦାମରେ 500 ଦା। 500? ଆରେ ବାପରେ, ଦେଖୁନ୍, 500 ଉପରେ ଦେଖୁନ୍, ସେ 8000, 10,000 ଶାଢ଼ୀ ଲେଖେ କଲେକ୍ସନ। ଦେଖୁନ୍, ଇଟା 500। ଆଚ୍ଛା, ଇଟା ଆହୁରି ବି ଅଛି। ଆହୁରି ବି ଅଛି? ଆଚ୍ଛା, ପେଟି ବାଟେ ନେଲେ ବି ମିଲବା? ପେଟି ବାଟେ ନେଲେ ବି ମିଲବା। ଆଚ୍ଛା, ଆଚ୍ଛା, ଆଚ୍ଛା। କେତନି କେତେ? କେତନି କେତେ? ଦେଖୁନ୍, କଲେକ୍ସନ ଭେରାଇଟି। ଏ ଦେଖୁନ୍, ଆପଣମାନେ ପେଟି ବାଟେ ବି ନେଇ ପାରବେ। ଆର୍ ଦା ଫେନ୍ସି କଟନ ବି ଆଇବା। Fancy cotton. ହେଇ 500? ହଁ ଦା। ଏଇ ଫେନ୍ସି କଟନ ଉପରେ? ହଁ। ଭେରାଇଟି ଦେଖୁନ୍, क्या बात है, क्या बात है! ଦେଖି ପାରୁଛନ୍, ଗୁଟେ ନୂଆ ଭେରାଇଟି ଦେଖବାକେ ମିଲଲା। ତାରପରେ ଟାୱଲ ଅଛେ ଦା। ଟାୱଲ, ଇଏ ବାପ ରେ ବାପ, ଦେଖୁନ୍। ଇଟା ପିସ୍ 100? ନାଇଁ, ଇଟା ଲୁଙ୍ଗି ପିସ୍ 100। ଲୁଙ୍ଗି ପିସ୍ 100। क्या बात है! 50 ଟଙ୍କା ଦା ଇଟା। ଆଜ୍ଞା, ଟାୱଲ 50 ଟଙ୍କା? ହଁ। ଆରେ ଭାଇ, ଟାୱଲ 50 ଟଙ୍କା। ଆଚ୍ଛା, ଦେଖମା, ଆଉ କାଣା ରହୁଛେ? ଆର୍ ଏଇ ଚେକ୍ ଲୁଙ୍ଗି ବି ଆସବା। ଚେକ୍ ଲୁଙ୍ଗି। ଆଚ୍ଛା, ଆଚ୍ଛା। 100 ଟଙ୍କା, ମାନେ ସବୁ ସେଟଅପ୍ ରହୁଛେ। ଆଉ ଇଟା କାଣା ଇଟା? ଗାମଛା ଆସବା। ଆଚ୍ଛା, କେତେ ହାତ ଇଟା ରହୁଛେ? 4 ହାତ। 4 ହାତ ରହୁଛେ, ନାଇଁ କେଁ? ଆରେ ଭାଇ, ଷ୍ଟାଇଲ ଏକ ନମ୍ବର। 4 ହାତି ଦେଖୁନ୍, ଗାମଛା ମାନେ ଖନ୍ଦେ ପକାବାର ଲାଗି ମସ୍ତ ରହେବା। ଇଟା ସାୟା ଦା। ସାୟା? ହଁ। ଇଟା ମିକ୍ସ ବାଲା କି ପୁରା କଟନ ହେ? ପିଓର କଟନ ଦା। ପୁରା ପିଓର କଟନ, ବିମଲ। ବିମଲ ସାୟା ଦା। ବାह, କେତେ ଟଙ୍କାରେ ଦେବେ ଇଟା? 100। 100? ହଁ। 100 ଟଙ୍କା ଦେବେ? ହଁ ଦା। ପକ୍କା ଜବାବ ହେ? ଜବାବ ହେ ଦା। ଆଚ୍ଛା, ଚଲୋ, ଠିକ୍ ହେ। ଆଚ୍ଛା, ଆମକୁ ଆଉ କାଣା ମିଲି ପାରବା ଆମେ ଦେଖମା। ସେଟା ଗୁଟେ କାଣା ଏଟା? ଏଟା ଗୁଟେ ବେଙ୍ଗାଲୁରୁ ଟିସୁ। ବେଙ୍ଗାଲୁରୁ ଟିସୁ। ଆଚ୍ଛା, ଆଚ୍ଛା, ଇତାର ରେଟ୍ ତ ଆମେ ସମସ୍ତେ ଜାନୁଛୁ, 1800, 2000, 2200, 2500 ବୋଲୁଛନ୍। ଆଉ କିଛି ଦିନ ଆମେ 1400 ଟଙ୍କାରେ ବି ଦେଖିଥିଲା। ଦେଖୁନ୍, ଇଟା ଦେଖୁନ୍, ପୁରା ହେଇଟା ହିଁ ଆଏ। ତ ମାତ୍ର 800 ଟଙ୍କା ଦାଦା। 800? ଖାଲି 800 ଟଙ୍କା। ମାର୍କେଟ ଥି ଛାଇଲା ଚିଣ୍ଟୁ ଭାଇର କଲେକ୍ସନ, ମାତ୍ର 800 ଟଙ୍କାରେ ପୁରା ଟିସୁ ଲେଖେ କଲେକ୍ସନ। ମାତ୍ର 800 ଟଙ୍କାରେ ଟିସୁ ଲେଖେ କଲେକ୍ସନ। ଇତାର ଷ୍ଟକ୍ ଆଉ କାଣା ଅଛେ? ଅଛେ, ବହୁତ ସାରା ମିଲବା ଦା। ବହୁତ ସାରା ମିଲବା। ଏଖନ ତିନି ଚାରି ପିସ୍ ଦେଖେଇ ଦେଇছি, ବାକି ବହୁତ ସାରା ମିଲବା। ଦେଖୁନ୍, ମାତ୍ର 800, ମାତ୍ର 800। ହେଲେ ଚିଣ୍ଟୁ ଭାଇ, ହଁ ଦା। ବିହା ଲଗନ ତ ଭରଦର ଲାଗିଛେ। ଆମର ବିହା ଲଗନ କଷ୍ଟମର ମାନଙ୍କର ଲାଗି କାଣା ଖାସ୍ କଲେକ୍ସନ ରହେବା? 500 ଟଙ୍କା ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ। 500 ଟଙ୍କାରେ ସମ୍ବଲପୁରୀ? ହଁ। ଦେଖମା ଫେର୍ କେନ୍ତାଟା ହେଇଛି। ଦେଖୁନ୍, 500 ଟଙ୍କାରେ ସମ୍ବଲପୁରୀ। ଇଟା ଲମ୍ ଉଷାର ପୁରା ରହେବା ତ? ପୁରା ଦା। ପୁରା? 12 ହାତ। ପୁରା 12 ହାତ? ପୁରା 12 ହାତ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇତାର ଧଡ଼ି ଦେଖୁନ୍, ଟିକେ ଅଲଗ ରହୁଛେ, ଆର୍ ବଡିରେ ଦେଖୁନ୍ କେତେ ସୁନ୍ଦର କାମ ମାନେ ରହୁଛେ। ମାତ୍ର 500? 500 ଟଙ୍କା ଦା। ଆଚ୍ଛା, ଆଚ୍ଛା, ଇତାର କଲର ମାନେ କାଣା ଆମକୁ ଯୁଗେଇ ପାରବେ? କଲର ମାନେ? କଲର ମାନେ ଇଟା ଆଇବା ଦା। ଦେଖୁନ୍, କଲର ମାନେ ଦେଖୁନ୍, ପୁରା ଖତରନାକ କ୍ୱାଲିଟିରେ ଅଛେ, ଆପଣମାନେ ଦେଖିପାରୁଛନ୍। ଏ ଦେଖୁନ୍, ମାତ୍ର 500, କଲର ମାନେ ନାଇଁ କେଁ? ହଁ। ଆଚ୍ଛା, ଇତାର ଉଞ୍ଚା ଆମକୁ ଆଉ ଟିକେ ଦରକାର। ଇଟାନୁ ଉଞ୍ଚା ରେଟ୍ 700 ଟଙ୍କା। 700। ଆଚ୍ଛା, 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 ଦେଖୁନ୍। ଆଚ୍ଛା, ଇତାର ଧଡ଼ି ଦେଖୁନ୍, ଧଡ଼ି ସବଟା ପଡ଼ିଛେ, ମଝି ମଝିରେ ଗୁଟେ ବୁଟା ମାନେ ପଡ଼ିଛେ, ପୁରା ଆଞ୍ଚଲଟା ଆପଣମାନେ ଦେଖିପାରଲେ। ଦେଖୁନ୍, ଇଟା ବି ଲମ୍ ଉଷାର ପୁରା ଆସବା? ପୁରା। ପୁରା 100%? ପୁରା 12 ହାତ। ଚଲୋ ଫିର୍ ଠିକ୍ ହେ। କଲର ମାନେ ଟିକେ କାଣା ବାହାରି ଯିବା ଦେଖେଇଦେବେ। କଲର ମାନେ ଇଟା ଆସବା। ଦେଖୁନ୍, କଲର ମାନେ ଦେଖୁନ୍, କଲର ମାନେ ବିହାଘରିଆ ଟୋଟାଲ ସେଟଅପ୍ କଲେକ୍ସନ ଦେଖୁନ୍, ଇନେ ମିଲି ଯାଉଛେ। ଇତାର ନୁ ଉଞ୍ଚା ଆଉ କାଣା ମିଲବା? ଇଟା 1100 ଦାଦା। 1100। ଆରେ ବାହ, ଦେଖୁନ୍, ଆପଣମାନେ ତ ଇ କଲେକ୍ସନ ସବୁଠାନେ ଦେଖୁଛନ୍ 1200 ଟଙ୍କା, 1200 ଟଙ୍କା ଚଲୁଛେ, ଇନେ 1100 ଟଙ୍କା ଅଛେ। ଆଉ ଇତାର ଭେରାଇଟି କାଣା ଆସିବା ଆଉ କଲର ଉପରେ? କଲର ଇଟା ଆସବା। ଏ ଦେଖୁନ୍। ଇଟା ଆସବା। ଇଟା ସବୁ 1100। 1100। ପୁରା ଲାଭ ଉଠଉନ୍ ଚିଣ୍ଟୁ ମେହେର ହ୍ୟାଣ୍ଡଲୁମ୍‌ରୁ। ଆରେ ବାହ, ଦେଖୁନ୍, ବହୁତ ସାରା ଡିମାଣ୍ଡ ହଉଥିଲା କି ପତାଙ୍ଗୀ ଶାଢ଼ୀ ଟିକେ ଆନୁନ୍, ଆଉ ଇତାର କ୍ୱାଲିଟି ମତେ ଟିକେ ବଢ଼ିଆ ଲାଗଲା, ପୁରା ମସ୍ତ। ଦେଖୁନ୍, ଗୁଟେ କାଁ ବୋଲସନ୍ ଯେ, ଗୁଟେ କଲରର ଚମକ ଗୁଟେ ଅଲଗ ଅଛେ। ଦେଖୁନ୍, ପତାଙ୍ଗୀ ଶାଢ଼ୀ ମାର୍କେଟରେ ଏଭେ ବର୍ତ୍ତମାନ ମିଲବାର ବି ନାଇଁ। ଆର୍ ଦେଖମା, ଇତାର ବଡି ସାଇଡ୍ ଟିକେ ଦେଖେଇ ଦିଅ ତ। ଦେଖୁନ୍, ବଡି ସାଇଡ୍। ଆଚ୍ଛା, ଇତାର କଲର ମାନେ କାଣା ରଖିଛ? କଲର ମାନେ ବହୁତ ଆସବା। ଆସିଯିବା? ଠିକ୍ ହେ, କଲର ମାନେ ଟିକେ ଆମେ ଦେଖିଦେମା, କାଣା କାଣା କେନ୍ତା କେନ୍ତା କଲର ମାନେ ବାହାରିବା। ଇଟା ଆସବା। ଇଟା ଆସବା। ଦେଖୁନ୍, ଇଟା ବି ପତାଙ୍ଗୀ। ଦେଖୁନ୍। ଆଚ୍ଛା, ଇଟା କାଏଁ ଧଡ଼ି ବାଲା ଇଟା? ତ ଦେଖମା, ଚିଣ୍ଟୁ ଭାଇ କେତେ ରେଟ୍ ଆମକୁ ଲଗଉଛନ୍। ଦେଖୁନ୍, ଏମ୍ବ୍ରଏଡରୀ ଶାଢ଼ୀ, ବ୍ଲାଉଜ ପିସ୍ ବାଲା, ଇଟା ଫୁଲ୍ ଧଡ଼ି ବାଲା ହେ। ସବୁଠାନେ ତ 1500 ବୋଲୁଛନ୍। ଆଉ ଚିଣ୍ଟୁ ଭାଇ, ତମନେ ଗୁଟେ ଖାସ୍ ରେଟ୍ ଲାଗବାର କଥା। 1200। କେତେ? 1200। ସତେ? ହଁ। 1200? ହଁ ଦା। ଦେଖୁନ୍, ଇଟା 1200 ଟଙ୍କାରେ ଦେଖୁନ୍, ପୁରା ଖତରନାକ ରେଟ୍ ରହୁଛେ। ଆଉ ଇତାର କଲର ମାନେ କାଣା ରହେବା? ଆଚ୍ଛା ଦା, ଆସୁ। ଏ ଦେଖୁନ୍, ଚିଣ୍ଟୁ ଭାଇ କଲେକ୍ସନ ଦେଖୁନ୍, ଚିଣ୍ଟୁ ଭାଇ କଲେକ୍ସନ ଫାର୍ଷ୍ଟ ଭିଡିଓରେ ଖତରନାକ ଅଫର ରହୁଛେ। ଆଉ ଇତାରନୁ ଆଉ ଟିକେ ଉଞ୍ଚା ଦାମରେ ଖୁଜଲେ? 1400 ଦା। 1400? ହଁ। ଆଚ୍ଛା, ସେଟା କେନ୍ତା ଶାଢ଼ୀ ଏ? ଆଚ୍ଛା, ଇଟା ସେ, ହେଟା ବି, ଇଟା ବି ହେଇଟା କେଁ ଯେ? ହଁ, ହେଇଟା, ବାକି ଇଟା ମାଛ ଧଡ଼ି। ଇଟା ମାଛ ଧଡ଼ି ବାଲା ଏ। ତ ଇତାର ଦାମ ତ ଆପଣମାନେ ଜାନୁଛନ୍, ମାର୍କେଟରେ କେତେ କାଣା ରହୁଛେ। ଚିଣ୍ଟୁ ଭାଇ କଲେକ୍ସନ କେତେ ରହେବା ଆମେ ଜାନମା। ବଡି ସାଇଡ୍‌ଟେ ଦେଖେଇଦେବେ ଆମର ନୂଆ ଅଡିଏନ୍ସଙ୍କର ଲାଗି। ବିହା ଲଗନ ଲାଗିଛେ, ପୁରା ଭଲ ଭାବେ ଦେଖମା। ଆଚ୍ଛା, ଚିଣ୍ଟୁ ଭାଇ, ଖତରନାକ ରେଟ୍‌ଟେ ହେବାର କଥା। 1400 ଦା। 1400। ଏକ ନମ୍ବର, ଏକ ନମ୍ବର। କଲର ମାନେ ଦେଖିଦେମା କାଣା ଆସିଯିବା। ଏ ଦେଖୁନ୍, କଲର ମାନେ ଦେଖୁନ୍, ୱାଓ, କ୍ୱାଲିଟି। ଆପଣମାନେ ଦେଖୁନ୍, ଦୁସରା ଠାନେ ଦେଖୁଥିବେ ଟିକେ ହାଲକା ବୁନେଇ ରହୁଥିବା, ଲେକିନ୍ ଇନର କ୍ୱାଲିଟି ଟିକେ ମସ୍ତ ରହୁଛେ। 1700 ଦା। 1700? क्या बात है! ଦେଖୁନ୍, 1700 ଟଙ୍କାର କଲେକ୍ସନ। ଓ ଭାଇ, ବଡି ପାର୍ଟ ଉଲ୍ଟେଇ ଦେବେ। 1700 ପକ୍କା? 1700 ଦା। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁକାନକେ ଆସଲା ପରେ ଫେର୍ ରେଟ୍ ଫେଟ୍ ନାଇଁ ବଢ଼େ ତ? ନାଇଁ ବଢ଼େ ତ, ହେଇ ରେଟ୍। ହେଇ ରେଟ୍ ତ? ହଁ। ଆଚ୍ଛା, ଇତାର ଉପରେ ଆଉ କାଣା ଭେରାଇଟି ଦେଖାବେ 1700 ଉପରେ? 1700, ତାର 1700ର କଲର ଦେଖିଦେମା? କଲର ଦେଖେଇ ଦଉନ୍, କଲର ଦେଖାଲେ ମଜା ଲାଗ୍ବା। ଏ ଦେଖୁନ୍ କଲର, ଏ ଦେଖୁନ୍ 1700, 1700, ଏ ଦେଖୁନ୍ 1700, ଦେଖଲେ, ଏ ଦେଖୁନ୍ 1700, ଇଟା 1700। ଏଥର ଆମେ ଆଉ ଟିକେ ଉଞ୍ଚା ଦାମରେ ଦେଖମା। ଦେଖୁନ୍। 1800 ଦା। ଆରେ ୱାହ, ଦେଖୁନ୍, ପୁରାପୁରି ନୂଆ ଡିଜାଇନ ପଡ଼ିଛେ, ଲୁକ୍ ଦେଖୁନ୍ କେନ୍ତା ଆସୁଛେ। 1800। ବିଶ୍ୱାସ ନାଇଁ ହେବାର, ଚିଣ୍ଟୁ ଭାଇ କଲେକ୍ସନ ଏତ୍କିରି କମ୍ ଦାମ ରହୁଛେ। ଦେଖୁନ୍, ସବଟା ପଡ଼ିଛେ। ଆଚ୍ଛା, ଇଟା ବ୍ଲାଉଜ ପିସ୍ ବାଲା କି ବିନା ବ୍ଲାଉଜ ପିସ୍ ବାଲା ଏ? ବ୍ଲାଉଜ ପିସ୍ ନାଇଁ ନ। ଇଥି ନାଇଁ ନ ନା? ନାଇଁ ନ। ଆଚ୍ଛା, 1800 ବୋଇଲେ ନି? ଆଚ୍ଛା, ଇ ରେଞ୍ଜରେ ଆଉ କାଣା ବାହାରି ଯିବା? ଇଟା ଆସବା ତ। ଦେଖୁନ୍, 1800 ଟଙ୍କାର ଭେରାଇଟି ଦେଖୁନ୍, ବିହା ଲଗନ ଲାଗି ମସ୍ତ ରହେବା। ହେଇ ଦାମରେ ଅଲଗା ଡିଜାଇନ ଦା। ଆଚ୍ଛା, ହେଇ ଦାମରେ ଦେଖୁନ୍, ଇଥି ସବଟା ପଡ଼ିଛେ, କୁଠି କୁଠି କାମ ରହୁଛେ, 1800। ଦେଖଲେ, ଦେଖୁନ୍। ଇଟା ବି ଅଲଗା କଲରଟେ ଆସବା। ଅଲଗା କଲର, 1800। ବିଶ୍ୱାସ ନାଇଁ ହେବାର, 1800 ରହୁଛେ। ଦେଖୁନ୍, ଫୁଲ୍ ସବଟା ଉପରେ କଲେକ୍ସନ ଦେଖି ପାରୁଛନ୍, ପୁରା ନୂଆ ଭେରାଇଟି ହେଇଛେ। ଆର୍ ଚିଣ୍ଟୁ ଭାଇ, ଗୁଟେ ଖତରନାକ ରେଟ୍ ହେବାର କଥା, ପୁରା ଦିଲ ଖୁଶ ହେଇଯିବା ଯେନ୍ତା। ପହଲା ଡିଜାଇନଟା ଦେଖି ନିଅ ତ, ପୁରା ଡିଜାଇନଟା ଦେଖମା। ଦେଖୁନ୍, ପୁରା ଡିଜାଇନଟା ଦେଖୁନ୍, ପୁରା ଖତରନାକ ରେଟ୍ ଲାଗବାର କଥା, ଯେନ୍ତା ଦିଲ ଖୁଶ ହେଇଯିବା। 2600। 2600। ଦେଖୁନ୍, କେନ୍ତା ଦିଶୁଛେ, ଆପଣମାନେ ନେବେ, 2600 ଟଙ୍କା ଲାଗବା। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖମା। ଇଟା ବି 2600। ଇଟା ବି 2600। 2600। ଆରେ ବାହ, ଦେଖୁନ୍, ଭେରାଇଟି ଦେଖୁନ୍, ମସ୍ତ କଲେକ୍ସନଟା ହେଇଛେ, ସୁମତିରେ ଲାଲ। ଇଟା ମୁହଁଟା ଦେଖିଲେ, ବଡି ସାଇଡଟା ଦେଖୁନ୍, ହେଇ 2600 ଲାଗବା। 2600 ଲାଗବା। ହେଇ 2600 ଟଙ୍କା ଲାଗବା। ଦେଖମା ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ତ ଦେଖି ପାରୁଛନ୍, ଇ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରିଛନ୍। ଇ ଭିତରୁ ଯଦି ଆପଣଙ୍କୁ କେନ୍ଟା ଭଲ୍ ଲାଗୁଛେ, ଭାଇକୁ ଜରୁର ପଚରାବେ। ଦେଖୁନ୍ ଇ ଶାଢ଼ୀ। ଇଟା 2700। ଆଚ୍ଛା, ଦେଖୁନ୍, ଇଥି ବି ସପ୍ଟା ପଡ଼ିଛେ, ଆପଣମାନେ ନେବେ, ପୁରା 2700 ଟଙ୍କା ଲାଗବା। ଦେଖୁନ୍, 2700 ଟଙ୍କା। ଦେଖୁନ୍, ଇ ଡିଜାଇନ ଉପରେ ଆପଣମାନଙ୍କୁ ଆଉ ଗୁଟେ କଲର ଦରକାର, ତ ସେଟା ବି ମିଲିଯିବା। ଆଉ ଗୁଟେ କଲର ବି ମିଲବା। ହେଇ ସମାନ ଦାମ ରହେବା। ହଁ। ଦେଖୁନ୍, ସମାନ ଦାମ ରହେବା। ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍ ପୁରା ଲାଷ୍ଟ ପଟିଆ ତକ୍। ଏଥର କାଣା ବାହାରିବା? ଦେଖୁନ୍, ଇଟା ବି 2800। ପୁରାପୁରି ନୂଆ ଡିଜାଇନ। ଦେଖୁନ୍, ଇଥି ବି ସପ୍ଟା ପଡ଼ିଛେ, ଆପଣମାନଙ୍କୁ 2800 ଟଙ୍କା ଲାଗବା। ଦେଖଲେ, ଦେଖୁନ୍, ଓ ଭାଇ। ଇଟା ବି 2800। ମନକେ ପୁରା ମୋହନି ଲଗାଲା। ଦେଖୁନ୍, ଇ କଲେକ୍ସନ ପୁରା ସାଇନିଂ ଆଞ୍ଚଲ ଆର୍ ବଡି ପାର୍ଟଟା ଦେଖଲେ ତ ପୁରାପୁରି ଦେଖୁନ୍ ମୂର୍ଚ୍ଛି ନେବେ। ଏ ତେରିକା ଦେଖୁନ୍, ସପ୍ଟାରେ କଲେକ୍ସନ ମସ୍ତ ହେଇଛେ। ଆଉ ଇଟା କେତେ ବୋଇଲେ କି ପାସିନେଲି? ଇଟା 2800। 2800 ବୋଇଲେ ନା? ଠିକ୍, 2800 ଟଙ୍କା। ଦେଖୁନ୍, ଦେଖୁନ୍, ଆର୍ ଗୁଟେ ଭେରାଇଟି, ଇଥି ବି ସପ୍ଟା ପଡ଼ିଛେ। ଇଟା ବି 2800। ୱାଓ, ବାଛିକିରି କଲେକ୍ସନଟେ ଆନିଛନ୍, ମାନବାକେ ପଡ଼ବା। ଦେଖୁନ୍, ମାତ୍ର 2800। ଦେଖୁନ୍, ସମସ୍ତେ ଘିନି ପାରବେ, ଅଫୋର୍ଡ କରି ପାରବେ, ପୁରା ଏନ୍ତା ଦାମରେ କଲେକ୍ସନ ମାନେ ରହୁଛେ। ଦେଖୁନ୍, ଆର୍ ଗୁଟେ ନୂଆ ଡିଜାଇନ। ଆରେ ୱାହ, ଦେଖୁନ୍। 2800। 2800। ଦେଖିପାରୁଛନ୍, ପୁରା ପର୍ବତୀ ସପ୍ଟା ପଡ଼ିଛେ, ମାତ୍ର 2800। ଦେଖୁନ୍, ଇ ଭେରାଇଟି ପୁରା ନୂଆ କଲେକ୍ସନ। ଇଟା ବି 2800। ଆରେ ୱାହ, ଦନାଦନ, ଦନାଦନ ଦେଖାତେଲ ଯଉନ୍। ଦେଖୁନ୍, ଖାଲି 2800 ଟଙ୍କା ପଡ଼ବା। ବଡି ସାଇଡଟା ପଲଟି କରିଦେବେ, ଚିଣ୍ଟୁ ଭାଇ, ବଡି ସାଇଡଟା ଦେଖାଲେ ଡିଜାଇନଟା ଜଣା ପଡ଼ସି। ଦେଖୁନ୍ କଲେକ୍ସନ, ଦନାଦନ ଦେଖାତେଲ ଯଉନ୍। ଦେଖୁନ୍, ସୁମତିରେ ଲାଲ, 2800 ଟଙ୍କା ନାଇଁ? ଆର୍ ଭାଗେ ଭାଗେ ଖୋଲି ଦଉଥିବେ, ଡିଜାଇନଟା ଜଣା ପଡ଼ବା ଭଲ୍ ଭାବେ। ବଡି ସାଇଡଟା, ହଁ, ବେସ୍, ହେ କିସମେ। ଦେଖୁନ୍, 2800 ବୋଇଲେ ନା? 2800। ଦେଖୁନ୍, ଖାଲି ସପ୍ଟା ଉପରେ ଭେରାଇଟି, ସପ୍ଟା ଉପରେ ଭେରାଇଟି। ହେଇ 2800। ହେଇ 2800। ଯେନ୍ଟା ବି ନେଲେ ହେଇ 2800 ଟଙ୍କା ପଡୁଛେ। ଦେଖଲେ, ଆରେ ବାହ, ଇ କଲେକ୍ସନ ଦେଖୁନ୍। ତ ଚିଣ୍ଟୁ ଭାଇ ଲାଗି ଫଟାଫଟ ଲାଇକଟେ କରିଦଉନ୍। ଇଟା ବି 2800 ଟା। 2800 ନାଇଁ? ତ ଚିଣ୍ଟୁ ଭାଇର ସବୁ କଲେକ୍ସନ ପହେଲା ଦେଖାବାକେ ଚାହୁଁଛନ୍, ମୋ ଚ୍ୟାନେଲ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ କରୁନ୍। 2800 ପଡ଼ବା ଇଟା ବି। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖମା, ଇଥି କେନ୍ତା କାମ ରହୁଛେ। ଆରେ ବାହ, ବଏତ ପଡ଼ିଛେ। ଦେଖୁନ୍, ପୁରା ସାଇନିଂ କଲେକ୍ସନ, ଥାନ ଭେରାଇଟି ନି? ଥାନ ଭେରାଇଟି ଟା। ଥାନ ଭେରାଇଟି। ଇଟା 3000 ଟଙ୍କା। 3000 ଟଙ୍କା। ଦେଖୁନ୍, ଆପଣମାନେ ନେବେ, 3000 ଟଙ୍କା ପଡ଼ବା। ଆଚ୍ଛା, ଦେଖମା ଆଉ କେନ୍ କିସମର କଲେକ୍ସନ ଆସୁଛେ। ଦେଖୁନ୍, ଇ ଭେରାଇଟି ତ 100-200 ଇଆଡ଼୍ ସିଆଡ଼୍ ହେବା 3000ରୁ, ବାକି ଆପଣମାନଙ୍କୁ ହେଇ 3000 ଭିତରେ ହିଁ ମିଲିଯିବା। ଦେଖୁନ୍। ଇଟା ବି ଏଇ 3000 ଟଙ୍କା। 3000। ଦେଖୁନ୍, ବିଲେଇ ଶାଢ଼ୀ ଥାନ ଉପରେ ଇଟା 3000 ଆପଣଙ୍କୁ ଲାଗବା। ଆର୍ ଇଟା ଗୁଟେ ନୂଆ ଡିଜାଇନ ମତେ ଲାଗଲା, ଆଇଜ୍ ପହଲା ଦେଖଲି, ଇଟା ବି ଥାନ କଲେକ୍ସନ ହେ। ଦେଖୁନ୍, ଇ ସବୁଥି ବ୍ଲାଉଜ ପିସ୍ ରହେବା ନି କେଁ? ଚିଣ୍ଟୁ ଭାଇ, ହଁ, ଇଥି ରହେବା ନା? ଥାନ ଯେତ୍କି ଅଛି ସବୁଥି ବ୍ଲାଉଜ ପିସ୍ ରହେବା। ସବୁଥି ବ୍ଲାଉଜ ପିସ୍ ରହେବା। ଇଟା ବି 3000 ଟଙ୍କା ପଡ଼ବା। ଇଟା ବି 3000 ଲାଗବା। ଆଚ୍ଛା, ତ ଦେଖମା ଆମର୍ ଲାଗି ଆଉ କାଣା କଲେକ୍ସନ ଭେରାଇଟି ବାହାରି ଯିବା। ଆରେ ବାହ, ବିଚିତ୍ରପୁରୀ। ଦେଖୁନ୍, ବିଚିତ୍ରପୁରୀ ସମ୍ବଲପୁରୀ ଶାଢ଼ୀ, 5500, 5300 ସବୁଠାନେ କହୁଛନ୍। ନାଇଁ, ଏଟା ମାତ୍ର 5000 ଟଙ୍କା ଦା। 5000? ହଁ ଦା। ବିଚିତ୍ରପୁରୀ ସମ୍ବଲପୁରୀ ଶାଢ଼ୀ ଦେଖୁନ୍, 5000 ଟଙ୍କା ପଡୁଛେ ଇନେ। ଦେଖଲେ, ଦେଖୁନ୍ ଆର୍ ଗୁଟେ, ଇଟା ତ କାଣା ବିଚିତ୍ରପୁରୀର ସାନ ବହେନ, ସଚିପର। ହଁ। ସଚିପର। ଆଚ୍ଛା, ଇଟା ଧଡ଼ି ନୁ ପୁରା ଦିହି କାମ ଦେଖାମି। ଆଉ ଚିଣ୍ଟୁ ଭାଇ ନୁ ସଠିକ୍ ଦାମ ଆପଣଙ୍କୁ କ୍ଲିୟର କରିଦେମି। ଚିଣ୍ଟୁ ଭାଇ, ଖତରନାକ ରେଟ୍ ହେବାର କଥା। ମାତ୍ର 5000 ତ ଇଟା ବି। ଇଟା ବି 5000? ଇଟା ବି 5000। ଦେଖୁନ୍, ଇଟା ବି ନେଲେ 5000 ଟଙ୍କା। ଲାଭ ଉଠଉନ୍ ଚିଣ୍ଟୁ ମେହେର ହ୍ୟାଣ୍ଡଲୁମ୍ରୁ। ଦେଖୁନ୍, ଇଟା ବି ବିଚିତ୍ରାପୁରୀର ସାନ ବହେନ ମାଛ ଧଡ଼ିରେ। ଦେଖୁନ୍, ସଚିପର ସମ୍ବଲପୁରୀ ଶାଢ଼ୀ ମାଛ ଧଡ଼ିରେ ଦେଖିପାରୁଛନ୍, ପୁରା ବାନ୍ଧ ଆଞ୍ଚଲ, ପୁରା ଖାସ୍ କଲେକ୍ସନଟେ ଦେଖେଇଛନ୍। ସଲିଡ୍ ପ୍ରାଇସଟେ ହେବାର କଥା। 5200 ଟା। 5200। ବଢ଼ିଆ, 5200 ଟଙ୍କା। ଆରେ ବାହ! ଗୋଟେ ଦେଖୁନ୍। ହଁ। ଏଇ ନବ ଗୁଠି ହେ। ହଁ। ମାର୍କେଟରେ କେତେ ଟଙ୍କା ରେଟରେ ମିଲୁଛେ ଦେଖିକରି ଆସୁନ୍। ଆଚ୍ଛା। ତାରପରେ ମୁନ ନେବେ। ଆଚ୍ଛା, ଆଚ୍ଛା। ଇତାର କଲର ଆଉ କାଣା ଯୁଗାବେ ଆମକୁ? କଲର ମାନେ ଆମକୁ ଦରକାର। ଇଟା ଗୁଟେ ଆଇବା। ଆଚ୍ଛା, ଦେଖୁନ୍। ଇଟା ଗୁଟେ ଆଇବା। ଆଚ୍ଛା, ଆଚ୍ଛା। ହେ ତିନଟା ଭେରାଇଟି ଅଛେ ନି କେଁ? ହଁ। ଦେଖୁନ୍, ଆର୍ ଗୁଟେ ଭେରାଇଟି ଆପଣମାନଙ୍କୁ ପୁରା ବାନ୍ଧ ଉପରେ ମିଲବା। ଡିଜାଇନ ଦେଖୁନ୍, କେତେ ସଫା, କେତେ କ୍ଲିୟର ରହୁଛେ। ତ ଇତାକେ ଟିକେ ଭଲସେ ଦେଖମା, କେନ୍ତା କାମ ରହୁଛେ। ମୋର୍ ପୁରା ଆଶା ଆର୍ ବିଶ୍ୱାସ ଆପଣଙ୍କୁ ବହୁତ ବଢ଼ିଆ ଲାଗବା। ପଲଟି ମାରିଦେବେ। ହଁ। ଫଟୋ ନେବେ, ଭୁଲବେ ନାଇଁ। ଡିସପ୍ଲେ ଥି ମୁଇଁ ଚିଣ୍ଟୁ ଭାଇର ନମ୍ବର ଶୋ କରିଦେଇଛେଁ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ୱାଓ, ପୁରା ଫିର ନୂଆ ଦେଖୁନ୍, ପୁରା ନୂଆ ଏ। ଆଇଜ୍ ପହଲା ଇଟା ଦେଖବାକେ ମିଲଲା। ଚିଣ୍ଟୁ ଭାଇ, ପୁରା ସଠିକ୍ ଦାମଟେ ଲଗ। ହେଇ 3200 ଦା। 3200, ପୁରା ନୂଆ କଲେକ୍ସନ। ତ ଆଜିର ଛୋଟ ଭିଡ଼ିଓରେ ଏତ୍କିରି ଥିଲା। ଆଉ ଆପଣମାନେ ଆସୁନ୍, ଆପଣମାନେ ବିହାର ଲଗନ ଲାଗି ଯାହା ଚାହୁଁଛନ୍ ସବୁ କିଛି ଇନେ ଆଭେଲେବଲ୍ ଅଛେ। ପୁରା 200ରୁ ନେଇକିରି 3000 ତକ୍ ସବୁ ଭେରାଇଟି ଆଭେଲେବଲ୍ ଅଛେ। ଚିଣ୍ଟୁ ଭାଇ, କିଛି ଜଣାବାକେ ଚାହେବେ ଆମର ଅଡିଏନ୍ସକୁ? ଦେଖଲେ ତ ସବୁ ଶାଢ଼ୀ। ହଁ। ବାକି ବାହାରୁ ଯେନ୍ ବୁଲୁଛନ୍, ଆମର ଦୁକାନକେ ବି ଆସୁନ୍ ସେମାନେ। ହଁ। ଯେନ୍ ବି ବୁଲୁଛନ୍। ହଁ। ଆଉ ତାରପରେ ରେଟ୍ କାଣା ଲାଗବା ସେମାନେ ନିଜେ ଜାନି ପାରବେ। ଆଚ୍ଛା, ଆଚ୍ଛା। ଜହ ରେଟ୍ ବି ନାଇଁ ଲଗାଉ ଆମେ। ଯେନ୍ଟା ଭିଡ଼ିଓରେ ବତେଇ ଦଉନ୍ ସେଇ ସଠିକ୍ ଦାମ ଲାଗବା। ହଁ। ଲାଗବା ନି କେଁ? ତ ଚିଣ୍ଟୁ ଭାଇ, ମତେ ଏଥର ବିଦା ଦଉନ୍, ବାହାରୁଛେ। ଜୁହାର।